ଭଲ୍ ମୁଭି ଗୁଟେ ଦେଖ୍‌ବି ବୋଲିକରି ଟିଭି ଟିକେ ଚଲେଇଲି, ହୋମ୍ ଥିଏଟର ଲଗେଇଦେଲି। ହୋମ୍ ଥିଏଟରର ସାଉଣ୍ଡ ଦେଖନ୍, ପୁରା ଟିକେ ଆକ୍ଚୁଆଲି କେନ୍ତି ଗୁଟେ ଆସିଗଲା ପୁରା, ବୋଧେ ଖରାପ୍ ହେଇଗଲା ହୋମ୍ ଥିଏଟର, ସେଥିର୍ ଲାଗି ଏକା। ଆର୍ ଦେଖମା, ଟିକେ ଚେକ୍ ଚାକ୍ କରି ଦେଖମା ହୋମ୍ ଥିଏଟର କେନ୍ତି ହେଇଛେ ବୋଲିକରି। ସାଉଣ୍ଡ ଦେଖୁଥିବେ, କେନ୍ତି ସାଉଣ୍ଡ ଶୁଭୁଛେ। ଆରୁ ସେଥିର୍ଲାଗି ବନାବାକେ ପଡ଼ବା। ଆର୍ ମୁଇଁ ପଳେଇ ଆଇଲି ବନାବାର୍ ଲାଗି ଇଟା ମେକାନିକ୍ ଦୁକାନ୍‌କେ। ଆର୍ ଇ ଦୁକାନେ ସବୁ ଆଇଟମ୍ ବନାଯାଏସି। ଆର୍ ମୋର୍ ହୋମ୍ ଥିଏଟର ବି ଦେଖ, ଇଟା ଉପରଟା ଦେଇ ଦେଇଛେଁ ବନାବାର୍ ଲାଗି, ଖୋଲାଖୋଲି କରୁଛନ୍ ସେମାନେ ବନାବାର୍ ଲାଗି। କେନ୍ତି କାଣା ଖରାପ୍ ହେଇଛେ ଯେ ଦେଖମା। ଆରୁ କହୁଛନ୍ ସେମାନେ ଆଇସି ପୁଡ଼ି ଯାଇଛେ ବୋଲିକରି, ଆଇସି ଲଗାବାର୍ ଲାଗି। ଠିକ୍ ଅଛେ, ଆଇସି ଲଗାଅ, ଆର୍ କିଛି ଅସୁବିଧା ନାଇଁ। ଇ ଦୁକାନରେ ନେସିକି ସବୁ ପ୍ରକାର ଜିନିଷ୍ ବନାଯାଏସି। ଆର୍ ମୋର୍ ହୋମ୍ ଥିଏଟର ବି ପୁରା ରେଡ଼ି ହେଇଗଲା। ବେଗ୍ ଧରିଦେଲି, ବେଗ୍‌ରେ ପୁରେଇ ଦେଲି ହୋମ୍ ଥିଏଟରକେ। ବର୍ଷା ଟିକେ ଟିକେ ମାରୁଥିଲା, ଏବେ ଟିକେ ବର୍ଷା ଟିକେ ଛାଡ଼ି ଯାଇଛେ। ଆଉ ଇଟା ଦେଖନ୍, ମାର୍କେଟଟା ପାଖେ ଆଖେ ଅଛେ। ଆର୍ ହୋମ୍ ଥିଏଟର ଆଣଲି, ହୋମ୍ ଥିଏଟର ଲଗେଇଦେଲି ଇଟା। ଆରୁ ଦେଖମା କେନ୍ତି ଠିକ୍ ହେଲା କି ନାଇଁ ବୋଲିକରି ଏବେ। ଆରୁ ଏବେ ତ ଠିକ୍ ଅଛେ ପୁରା, ଦେଖୁଥିବେ, ସାଉଣ୍ଡ ବି ତ ଶୁଭୁଥିବା ଏବେ। ବହୁତ ଭଲ୍ ଅଛେ ଏବେ, ଆର୍ କିଛି ଅସୁବିଧା ନାଇଁ। ସାଉଣ୍ଡ ପୁରା କ୍ଲିୟର ଅଛେ। ମୋର୍ ହୋମ୍ ଥିଏଟର ପୁରା ରେଡ଼ି ହେଇଯାଇଛେ ଏବେ। ଦେଖୁନ୍, ଏନ୍ତି ଭିଡ଼ିଓ ଗୋଟେ ଦେଖିକରି ଲାଇକ୍ ଗୋଟେ, କମେଣ୍ଟ ଗୋଟେ ଦେଇ ଦିଅନ୍ ମୋରଟାକେ, ଆର୍ ସାଉଣ୍ଡ ଟିକେ ଶୁନି ଦିଅନ୍। तो पति पत्नी ही नहीं, वो आदर्श माँ बाप कैसे हो सकते हैं? रिश्ते में आज भी मैं ऋषि की पत्नी।